ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ ଆଉ ଜୟ ମା ସମଲେଇ। ଆଉ ମୁଇଁ ଜଲି ଆପଣଙ୍କୁ ମୋର୍ ଚ୍ୟାନେଲ୍ରେ ବହୁତ ସାରା ସ୍ୱାଗତ କରୁଛେଁ। ଆଉ ମୋର୍ ଚ୍ୟାନେଲ୍କେ ପ୍ଲିଜ୍ ସପୋର୍ଟ କରିବେ। ଆଉ ଦେଖ, ଏଟା ସକାଲର୍ 6:30, 7 ବାଜଲାନ। ଆର୍ ସକାଲର୍ ଭିଉ ଟିକେ ଦେଖୁନ୍, ଗଛ୍ ତଲେ ଘର୍ ଆମର୍। ଆର୍ ଗଛ୍ ତଲର୍ ଘରର୍ ଦଶା ତ ବହୁତ୍ ଜାନିଛନ୍। ଆର୍ କାଣାକେ କହେମି, ପତର୍ ଆର୍ ଡୁମେର୍ ବହୁତ୍ ସାରା ପଡ଼ିଥିସି। ଏଟା ଇହାଦେ ରୁଟି ବନା ହଉଛେ। କାଏଁଯେ ରୁଟି ଜଲ୍ଦି ବନଲେ ମୋର୍ ପୁଅ ଖାଏବା ଆରୁ ଅନଲାଇନ୍ କ୍ଲାସ୍ ହେବା। ହେଥିର୍ ଲାଗି ରୁଟି ବନଉଛେ। ଆର୍ ଏଟା ଆସିକି ମାନେ ଭଜା ଟିକେ ଭାଜ୍ମି ବୋଲିକରି ଆଲୁ ଉଲା କାଟୁଛନ୍। ଆର୍ ଏଟା ଦୁହି ବାବୁ ଖାଇ ବସ୍ଲେ, ରୁଟି ହେଇ ସାର୍ଲା କି। ଆରୁ ଖାଉଛନ୍, ଏଟା ଗପୁଛନ୍, ତାଲି ତୁଲା ମାରୁଛନ୍। ଏଟା ଟିକେ ଗଲା ଖାଇ ଖୁଆ ସାରିଥିଲେ ନାସ୍ତା, ବର୍ତନ୍ ଥିଲା ବହୁତ୍ ସାରା ବୋଲେ ଧୁଆ ହଉଛେ। ଆରୁ ମୁଇଁ ଇହାଦେ ବର୍ତନ୍ ଧୁଇ ଧୁଆ ସାରିଲେ ତାପରେ କପଡ଼ା ଟିକେ ଅଛେ, ବହୁତ୍ ସାରା କପଡ଼ା ବି ଥିଲା ଯେ ଧୁଇଦେମି। ଆର୍ ମୋର୍ ପୁଅ ତ ଥରେକେ ତିନ୍ଟା ଚାର୍ଟା ପିନ୍ଧୁଥିସି। ଏତେ କପଡ଼ା ବତୁରାମି ଆର୍ ଭିଜେଇ ଦେଇଦେମି, ଆଉ 15 ମିନିଟ୍ ଖଣ୍ଡେ ଛାଡ଼ିଦେମି, ଆଉ ଫେର୍କେ ଧୁଇ ଧୁଆ ଦେମି। ଆଉ ପ୍ଲିଜ୍ ଯଦି ମୋର୍ ଭିଡ଼ିଓ ଭଲ୍ ଲାଗୁଛେ, ଲାଇକ୍ କରିବେ ଆଉ ସେୟାର୍ କରିବେ, ଆପଣ ଫେସବୁକ୍ ଫ୍ରେଣ୍ଡମାନଙ୍କର୍ ସାଙ୍ଗେ ସେୟାର୍ କରିଦେବେ। ଆଉ ପ୍ଲିଜ୍ କମେଣ୍ଟ କରବାର୍ କେ ନାଇଁ ଭୁଲବେ, କମେଣ୍ଟ କରବେ। ଆରୁ ଦେଖା ହେମା ନେକ୍ସଟ ଭିଡ଼ିଓରେ। ଜୟ ମା ସମଲେଇ।